ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ଭିଡ଼ିଓ ଭଲ ଲାଗୁଛେ ବେଲେ ଲାଇକ୍ ଗୁଟେ କରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଏଟା ମାଛଟେ ସକାଳୁ ସକାଳୁ ପଳେଇ ଆସ୍ଲାନ। ଏଟା ହଉଛେ ରବିବାର ଦିନର ଭିଡ଼ିଓ। ତ ମାଛ ପଳେଇ ଆସ୍ଲା, ରବିବାରଟା ବୋଲିକି ଆଣସି ମାଛ ବୋଲି। ତାରପରେ ଏଟା ଶାଗ ବିଡ଼ାଟେ ବି ଆଣିଥିଲି, ବିକି ଆଣିଥିଲା ଫ୍ରେଶ୍ ଶାଗ, ଜଷ୍ଟ ଏବେ ବାରିରୁ ତୋଳା ହେଇକି ଆସିଛେ। ତ ହେଟା ଭାବଲି ରଖ୍ସି ବିଡ଼ାଟେ। ଆଉ ଏଟା ମାଛ କାଟି ଦଉଛେଁ ଦେଖୁନ୍। ସକାଳୁ ସକାଳୁ ଏଟା ଟାଇମ୍ ହେଇଥିଲାନ କେତେ, 7:30, 8 ହେତି ହେଇଯାଇଥିଲାନ। ଏଟା ଦେଖୁନ୍, ମାଛ ମୁଇଁ ଦେଖଉଛେଁ। ଏଟା ମୁଇଁ କିଣିକି ଆଣିନି, ମାନେ ମୋର୍ ଦିଅର ଏଇଟା ସାନଟା ଯେନ୍ ଯାଇଥିଲେ ଇଆଡ଼େ ଟେଣ୍ଟା ମାରି, ଟେଣ୍ଟାରେ ଏଇଟା ମାରିଥିଲେ ଯେ ଏଇଟା ଗୁଟେ ଆଣିଲି। ଅଧିକା ଭଲ୍ ନାଇଁ ଲାଗେ ଅଧିକ ଖାଇଲେ। ସେଟା ଗୁଟେ ପିସ୍ ଆଣିଛେ, କମ୍ ଖାଇବା, ଟେଷ୍ଟ ଆସ୍ବା। ଅଧିକ ରାନ୍ଧିଲେ ଟେଷ୍ଟ ନାଇଁ ଲାଗେ। କାଟି କଟା ଛଡ଼େଇ ଦଉଛେଁ ଦେଖୁନ୍। ଇଟା ପରେ ମଙ୍ଗଲୁ ଟେଣ୍ଟା ମାରି ଦେଇଛନ୍ ଯେ ଇଟା ଏପଟୁ ଏନ୍ତିକିନା ଭୁସି ଦେଇଛନ୍ କି ନାଇଁ? ପାଣିରେ ସବୁ ପହଁରି ପହଁରି ଯାଉଥିଲା ରଙ୍ଗି ରଙ୍ଗି। ଏଟା ଏଆଡୁ ମାରିଦେଲେ ଏମାନେ। ଟେଣ୍ଟା କାଇଁ ମାରୁଛୁ? ବମ୍ ସେ ତ ପକେଇ ଦେଇଛୁ। ବମ୍। ମରିଯିବେ ମାଛ ମାନେ। ବମ୍ ପକେଇଲେ ପୁରା ଭଲ ହେବ। ଗୋଟେ ମାଛ। ଇଏ। କାନ୍ଦୁଛୁ ବେ? ତାରପରେ ଦେଖୁନ୍, ଏଟା ପାଛଲ କରାହେବା, ମାନେ ଟମାଟୋ ପିଆଜ ଦେଇକି ମସଲା ବଟା ନାଇଁ ହୁଏ। ଆଗ ବାସ୍ ଟିକେ ଖାଲି କୁକୁଡ଼ା କରିଦେଉଛେ, କୁଡ଼ୁମୁଡ଼ୁ ହେବା। ହେଇଗଲା। ସୋରିଷ ଫୁଟେଇ ଦେମା। ଟିକେ ପାଣି ଦେଇଦେଇଛି, ପୋଡ଼ିଗଲା ଲେଖାଁ ହେଇଥିଲା ତ। ତାରପରେ ଲଙ୍କା ଗୁଣ୍ଡ ଟିକେ, ଲୁଣ, ମିଟ୍ ମସଲା ଟିକେ, ବାସ୍ ଖାଲି ହଳଦୀ ଗୁଣ୍ଡ ଟିକେ ରହିଲା ବାକିରେ। ଟିକେ ଅଛି, ସବୁ ଦେଇଦେମା। ହେଇ! ଶାଗ ସେପଟେ ଥୁଆ ହେଇଛେ, ନାଇଁ ରାନ୍ଧିଲି। ଏଟା ଭାତ ଆଉ ମାଛ ସନ୍ତୁଳା, ପାଚଲ। ବର୍ତ୍ତମାନ ଖାଇଦେମା ଭାତ। ତାରପରେ ଏଟା ହେଇଯାଇଥିଲା ନା ଉପର ବେଳା, ମାନେ ଏଟା ସକାଳୁ ଖିଆପିଆ ସରିଲା, ବୁଲାବୁଲି ଟିକେ କଲି, ଦୁକାନରେ ରହିଲି ଟିକେ। ତାରପରେ ଏଟା ପାର୍ସଲଟେ ପଳେଇ ଆସଲା, ଦେଖୁନ୍, ଅନଲାଇନରୁ ଫ୍ଲିପକାର୍ଟରୁ ମଗେଇଥିଲି। ଏଟା ଗୋଟେ କାଣା ଗୋଟେ ଦେଇଛେ ତାରଟେ ଗୁଟେ। ତାରପରେ ଦେଖୁନ୍, ଏଟା କେତେ ଭିତରେ ଦେଇଛେ ଯେ, ଇୟରକଡ଼ଟେ ମଗେଇଥିଲି ବ୍ଲୁଟୁଥର। ହେଟା କାଣା ଗୁଟେ ତାର କମ୍ପାନୀର ଯେ ବୋଟ୍ର, ବୋଟ୍। 809 ଟଙ୍କା ପଡ଼ଲା। ତ ଏଟା ମଗେଇଥିଲି, ପଳେଇ ଆସିଥିଲା ତାଙ୍କ ଲାଗି। ସବୁବେଳେ ଗାଡ଼ିରେ ଯିବା ଆସିବା କରୁଛନ୍ ତ ନାଇଁ ଥିଲା ଆମର୍ ପାଖରେ ବି, ତ ହେଥିଲାଗି ତାଙ୍କର୍ ଲାଗି ମଗେଇଥିଲି, ମହାଶୟ ଲାଗି ଆମର୍। ଯିବା ଆସିବା କରିଛନ୍ କେତେଲେ ଗାଡ଼ିରେ ସବୁବେଳେ ବେକେରୀ ଏଇଟା ପକେଇ ଦେଇଥିବେ ବେଲେ। ଆଗ ଗୋଟେ କିଣିଥିଲି ଏନ୍ତିଟା, ମାନେ ଏନ୍ତିଟା ଗୋଟେ ଥିଲା, ସେଟା ମୂଷା କାଟିଦେଲା। ଆଉ ଗୋଟେ ବ୍ଲୁଟୁଥର, ମାନେ କାନରେ ଯୋଉଟା କି ଲାଟକିକିନା ରହିସି, ସେଟା ଗୋଟେ ମଗେଇଥିଲି। ସେଟା ବି କେନ୍ ଆଡ଼େ ଗୋଟେ ହଜିଗଲା କି କାଣା ହେଲା ଯେ କେନ୍ ଆଡ଼େ ନାଇଁ ପାଇଲି ନ ମୁଇଁ। ଆଉ ଏଟା ଦେଖୁନ୍, କେତେ କଭର ଭିତରେ କେତେ ମଜାରେ ଆସିଛେ। କିନ୍ତୁ ଏଟା ମୁଇଁ ଭାବୁଥିଲି ଆର୍ ଏପଟୁ ଖୋଲା ଯାଏସି ବୋଲିକିନା, ଦେଖଲା ବେଲକୁ କିନି ଆର ପଟୁ ଏଟା ହେବା। ହେପଟୁ ଅଡ଼ଉଥିଲି, ବାକି ଦେଖଲା ବେଲକୁ ଏପଟେ ସେଟା ଥିଲା। ଦେଖୁନ୍। ମସ୍ତ ଲାଗଲା, ଭଲ୍ ଲାଗଲା ମତେ ବି ତାର କ୍ୱାଲିଟିଟା। ତାରପରେ ଦେଖୁନ୍, ଏଇଟା ମୁଇଁ ଦେଖାଦୁଖି କରୁଛେଁ, କେନେ ଚାର୍ଜ ବସେଇଲାଟା, ଆର୍ ମାନେ ଏଇଟା କେନ୍ତିକିନା ରହିସି, କେନ୍ତା କାଣା ବୋଲି ଏଇଟା ଦେଖୁଛେଁ। ଇ ଟାଇମ୍ରେ କିନି ମୋର୍ ସାଙ୍ଗ ଫୋନ୍ କରିଥିଲା, ତ ମୁଇଁ କଥା ହେଇ ହେଇ ଏଇଟା ତାହାକ କଥା ହଉଥିଲି। ଆର୍ ଇଆଡ଼େ ମୁଇଁ ବି ଦେଖୁଥିଲି କେନ୍ତି ହେବା ବୋଲି। ମୁଣ୍ଡ ବି ସଫା କରିକି ପଳେଇ ଆସିଛେଁ, ତ ହେଥିଲାଗି ଦେଖୁନ୍ ଚୁଟି ଛାଡ଼ି ଦେଇଛେଁ ବି ଶୁଖି ନାଇଁ, ଉଦା ହେଇଛେ। ବେକରେଟା ଏନ୍ତିକି ପକେଇକିନା ଟ୍ରାଏ କରୁଛେଁ ମୁଇଁ ଆଗ। ପଡ଼ି ଯାଉଥିଲା, ମନ୍ କାଁରେ ନାଇଁ ରହୁଥାଇ। ଏଟା ମୁଇଁ ହେଥିଲାଗି ବହୁତ ହସୁଥିଲି, ମନ୍ କାଁରେ ରହୁନାଇଁ ବୋଲିକି। ତ ଭିଡ଼ିଓ ତ ଆରେ ଛୋଟ୍ଟେ ଭିଡ଼ିଓ ଦେବା ଲାଗି ବି ମୋର୍ ପାଖରେ କିଛି ନାଇଁ ଥିଲା। ତ କେନ୍ତି ଲୋକ 20 ମିନିଟ୍ର, 22 ମିନିଟ୍ର ଭିଡ଼ିଓ ଦଉଛନ୍ କେଜାଣି। ମୁଇଁ 10 ମିନିଟ୍ର ଭିଡ଼ିଓ ମୁଇଁ ଭର୍ନା କରିପାରୁନି। ଏଇଟା 2 ଦିନ, ସରି, ହଁ, 2 ଦିନ ହେଇଯାଇଛେ କାଁ ସେ ଭିଡ଼ିଓଟା ଟିକେ ଟିକେ କିନା। 10 ମିନିଟ୍ର ଭିଡ଼ିଓ ଭର୍ନା ହଉନି। ଲୋକ କେନ୍ତା 20 ମିନିଟ୍, 22 ମିନିଟ୍ ଭିଡ଼ିଓ ସବୁଦିନ ପୁଣି ଅପଲୋଡ଼ କରୁଛନ୍। ତାରପରେ ଏଟା ସନ୍ଧ୍ୟା ଟାଇମ୍ ହେଇଯାଇଥିଲାନ। ପ୍ରଜ୍ଞା ଦେଖୁନ୍, ନୂଆ ଡ୍ରେସ୍ ଆସିଛେ ପ୍ରଜ୍ଞା ଲାଗି, ଯାତ୍ରା, ଲାଷ୍ଟ ଗୁରୁବାର ଯାତ୍ରା ଲାଗି। ତ ଏଇଟା ହେବା କି ନି ବୋଲିକି ଆଗ ଟ୍ରାଏଲ୍ କରୁଥିଲେ। ତ ପିନ୍ଧି ଦେଇଥିନୁ ଏଇଟା, ହଉଛେ କି ନି ବୋଲି। ତାରପରେ ଠିକ୍ ପୁରା ପରଫେକ୍ଟ ହଉଛେ। ଏଇଟା ଦେଖୁନ୍, ମତେ ଟିକେ ଖୋଇଦିଅ ବୋଲି ଯେ ସେ ଖୋଇ ଦଉଥିଲେ ମତେ। ଏଡ଼ିକି ଟିକେ ଛୁଆ କିନି ବାର ବୁଦ୍ଧି, ବହୁତ ଚାଲାକ ପୁରା। ଏଟା ଡ୍ରେସ୍ କିଏ ଆଣିଦେଲା, କିଏ ଆଣିଦେଲା ବୋଲିକି ଏଟା ବାପା, ବାପା ବୋଲୁଥିଲେ ଏଇଟା। ଏ ଭଏସ୍ଟା କିନି ଦେବି ବୋଲୁଥିଲି ମୁଇଁ, ବାକି ମାଇକ୍ ବାଜୁଥିଲା। ତ ଦେଖୁନ୍ କେନ୍ତି କରୁଛନ୍ ମୁହଁଟା ଯେ, କିଏ ଦେଲା ବୋଲିକି ଦେଖ ବାପା ବୋଲୁଛନ୍। ତ ଏଇନେ ଭିଡ଼ିଓଟା ରଖୁଛେଁ, ଦେଖା ହେମା ନେକ୍ସଟ ବ୍ଲଗ୍ରେ। ସେ ପର୍ଯ୍ୟନ୍ତ ଟାଟା।